ନମ୍ବର ସିଷ୍ଟମର ଗୁଟେ ଏଡିସନ ବାଲା କ୍ୱେଶ୍ଚନଟେ କର୍ମା। ଦେଖୁନ୍, 1, 1/10 ପ୍ଲସ୍ 2, 1/15 ପ୍ଲସ୍ 3, 1/6 ର ଆମକେ ଯୋଗଫଲ ବାହାର କରବାର ଅଛି। ଯେତେବେଲେ ଏନ୍ତା ଦିଆ ହେଇଥିବା, ଆପଣ କାଁ କରବେ କି ଗୁଲା ଗୁଲା ସଂଖ୍ୟାକେ ପହଲା ଯୋଗ କରିଦେବେ। 3, 2, 5 ଆର୍ 1, 6। ତ ପହଲା ଆମର ବାହାରିବା ପୂର୍ଣ୍ଣ ସଂଖ୍ୟା 6। ତାପରେ ଇହାଦେ ଆମେ ଏଇ ଭଗ୍ନ ସଂଖ୍ୟା, ଫ୍ରାକ୍ସନ ନମ୍ବରକେ ଆମେ ଯୋଗ କର୍ମା। ତ 6, 15 ଆଉ 10 ର ଯେତେବେଲେ ଲସାଗୁ ବାହାର କରବେ, ସେତେବେଲେ 30 ହେଇଯିବା ଲସାଗୁ। ଲସାଗୁଟା କେତେ ହେଇଯିବା? 30। 10ରେ କାଣା ଗୁଣନ କର୍ମା 30? 3, ବେଲେ ଉପରେ ବି 3 ଗୁଣନ କର୍ମା। 15ରେ କାଣା ଗୁଣନ କର୍ମା, ଲସାଗୁ 30 ହେବା? 2, ତ ଉପରେ ବି ଗୁଣନ କର୍ମା 2। 6ରେ କାଣା ଗୁଣନ କର୍ମା, 30 ହେବା? ତ 5 ଗୁଣନ କର୍ମା, ଉପରେ ବି ଗୁଣନ କର୍ମା ଆମେ 5। ତ ଏନେ କାଣା ହେଇଯିବା? 3 ଏକ 3 ପ୍ଲସ୍ 2 ଏକ 2 ପ୍ଲସ୍ 5 ଏକ 5। 5, 3, 8, 2, 10। ତ ଉପରେ ହେଇଯିବା କେତେ? 10। ଆର୍ ଆମର ଲସାଗୁ କେତେ ବାହାରି? ଏଇଟା 6 ପଞ୍ଚା 30, 15 ଦୁଣେ 30, 10 ତିରି 30, ତ ଲସାଗୁ ହେଇଯିବା 30। 0 0 ଆମେ କାଟିଦେମା ହେଲେ 1/3। ଆମରଟା ପହଲା ବାହାରିଥିଲା ପୂର୍ଣ୍ଣ ସଂଖ୍ୟା 6, ଆର୍ ଇନେ ବାହାରିଲା 1/3। ତ ଆମର ଅପସନ କାଣା ହେଇଯିବା? ଡି।